ନମସ୍କାର ଫ୍ରେଣ୍ଡ, ଉତ୍କଳ ଗ୍ରାମୀଣ ବ୍ୟାଙ୍କର CSP, ଯେନ୍ଟା କି ଆମର ଏଛେନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ହେଇଗଲାନ, ଯେନ୍ଟା କି ଆମେ ଏଛେନ୍ ମୋବାଇଲରେ ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର CSP କେନ୍ତା ଚଲାମା ଆର୍ ସେ ଆପ୍ସ କେନ୍ତା ଅଛେ, ଆଜି ଆପଣମାନକେ ଇ ଭିଡିଓରେ କହେମି। ତ ଯେନ୍ ମାନେ ବି ମୋର୍ ଟେକ୍ RS YouTube ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆର୍ ତାର୍ ପାଖରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ନୂଆ ଭିଡିଓ ଅପଲୋଡ୍ କରମି, ଆପଣମାନର୍ ନିକେ ସାଙ୍ଗେ ସାଙ୍ଗେ ଗୁଟେ ନୋଟିଫିକେସନ୍ ପଲେଇ ଆସବା। ତ ଚାલો ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍, ଯେନ୍ଟା କି ଆମର ଉତ୍କଳ ଗ୍ରାମୀଣ ବ୍ୟାଙ୍କର ପୁରୁଣା ସଫ୍ଟୱେର୍ ଥିଲା, ସେଟା 12 ତାରିଖ 9 ମାସର 2025 ସନ୍ଧ୍ୟା 5 ବଜେରୁ ଆଉ ସେଟା କାମ୍ ନାଇଁ କରେନ, ଠିକ୍ ଅଛେ। ଆଉ ଯେନ୍ଟା କି ଏଛେନ୍ ନୂଆ ସଫ୍ଟୱେର୍ ମିଲିଛେ ଆମକୁ, IM banking ବୋଲିକରି ଗୁଟେ, ସେଟା ମୋବାଇଲରେ ଚାଲବା, ଆଉ ଲ୍ୟାପଟପ୍ରେ ସେ ଆପ୍ସଟା ନାଇଁ ଚାଲେ, ଠିକ୍ ଅଛେ। ତ ଚାલો ଏଛେନ୍ ଦେଖମା ଆମେ ସେ ଆପ୍ସଟା କେନ୍ତା କରି ଆମେ ଲଗ୍ଇନ୍ କର୍ମା ଯେ ସେ ବିଷୟରେ ଆପଣମାନକେ ଜଣାମି। ତ ଦେଖୁନ୍, ଫାର୍ଷ୍ଟ ଇନେ ଦେଖୁନ୍, IM banking ବୋଲିକରି ଗୁଟେ ଆପ୍ସଟେ ଅଛେ। ଇଟା ହେଲା ଆମର ଉତ୍କଳ ଗ୍ରାମୀଣ ବ୍ୟାଙ୍କର CSP, ଯେନ୍ଟା କି ଏଛେନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ହେଇଗଲାନ। ଇଟାକେ ଆମେ ଓପନ୍ କର୍ମା। ଓପନ୍ କଲା ପରେ ଟର୍ନ ଅନ୍ ଲୋକେସନ୍ ଲେଖିଛେ, ଆମେ ଟର୍ନ ଅନ୍ରେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖୁନ୍, ଇନେ ଲୋକେସନ୍ ଫେଚ୍ ହେଲା, ଇନେ ଫେଲ୍ଡ ଲେଖିଛେ, ଇଟା ଏଛେନ୍ ଅପଡେଟ୍ ହେଇଯିବା। ଦେଖୁନ୍, ଲୋକେସନ୍ ଅପଡେଟ୍ ଲେଖଲା, ହେଲା। ହେଲା ପରେ ଆମେ ଦେଖୁନ୍, ଇନେ ଏଛେନ୍ BC login ଦେଇଛେ, ଆମେ ଲଗ୍ଇନ୍ରେ କ୍ଲିକ୍ କର୍ମା। ଲଗ୍ଇନ୍ରେ ଯେତେବେଲେ କ୍ଲିକ୍ କଲା ପରେ ଇନେ ଅଟୋମେଟିକ୍ ଆପଣଙ୍କର ନାଁ ଆଉ ତାର୍ ଆଇଡିଟା ଆସିଯିବା। ଆସିଗଲା ପରେ ଦେଖୁନ୍, ପ୍ରୋସିଡ୍ରେ କ୍ଲିକ୍ କର୍ମା। ପ୍ରୋସିଡ୍ରେ କ୍ଲିକ୍ କଲା ପରେ ଯେନ୍ ଆମର ମୋବାଇଲ ନମ୍ବରଟା CSPରେ ଲିଙ୍କ୍ ଅଛେ, ସେ ନମ୍ବରକେ ଗୁଟେ OTPଟେ ଯିବା, ସେ OTPଟା ଆମେ ଇନେ ଫିଲ୍ କରିଦେମା। ଫିଲ୍ କଲା ପରେ ଦେଖୁନ୍, ଟିକେ ସ୍କ୍ରଲ୍ କର୍ମା। ସ୍କ୍ରଲ୍ କଲା ପରେ ଆଇ ଏଗ୍ରିରେ ଦୁଇଟା କ୍ଲିକ୍ କର୍ମା। ତାପରେ ଅଥେଣ୍ଟିକେସନ୍ରେ କ୍ଲିକ୍ କଲା ପରେ ଆମର ଫିଙ୍ଗର ପ୍ରିଣ୍ଟଟା ଲାଗ୍ବା, ଯେନ୍ଟା କି ଡବଲ୍ ଅଥେଣ୍ଟିକେସନ୍ ଯେନ୍ ଅଛେ ଆମରଟା, ଗୁଟେ ହେଲା OTPରେ କର୍ମା, ଏଛେନ୍ ଗୁଟେ ହେଲା ଫିଙ୍ଗରରେ କର୍ମା। ଫିଙ୍ଗରରେ କରି ସାରିଲା ପରେ ଦେଖୁନ୍, ଆମର ଯେନ୍ ଡ୍ୟାସବୋର୍ଡଟା ଅଛେ, ଓଡ଼ିଶା ଗ୍ରାମୀଣ ବ୍ୟାଙ୍କର CSPର ଡ୍ୟାସବୋର୍ଡଟା ଆସିଗଲା, ହେଲା। ଇନେ ଏଛେନ୍ ଖାଲି ଗୁଟେନ ସୁବିଧା ଦେଇଛେ, ଯେନ୍ଟା କି AEPS, ଯେନ୍ଟା କି ଆମେ ଆଧାରରେ withdrawal, deposit, balance enquiry, mini statement ଆଉ ଫଣ୍ଡ ଟ୍ରାନ୍ସଫର ଅଛେ, ସେଟା ଆଧାରରେ ଆମେ କରିପାରମା। ଆଉ ବାକି କିଛି ବି ସର୍ଭିସ ଇନେ ଏବେ ତକ୍ ନାଇଁ ଦେବାର୍ ତେଲ୍, ଯେନ୍ଟା କି କିଛି ଦିନ ପରେ ସବୁ ସର୍ଭିସଟା ଗୁଟେ ଗୁଟେ କରି ସବୁ ସର୍ଭିସଟା ଆସିଯିବା। ଦେଖୁନ୍, ଫାର୍ଷ୍ଟରେ ଅଛେ କ୍ୟାଶ୍ ଡିପୋଜିଟ୍, ସେକେଣ୍ଡରେ ଅଛେ ୱିଡ୍ରଲ୍, ତାପରେ ବାଲାନ୍ସ ଇନକ୍ୱାରି, ତାପରେ ମିନି ଷ୍ଟେଟମେଣ୍ଟ, ତାପରେ ଫଣ୍ଡ ଟ୍ରାନ୍ସଫର, ଇ ସବୁ ସର୍ଭିସଟା ଆସିଯିବା। ଦେଖୁନ୍, ପହଲାରେ ଡିପୋଜିଟ୍ରେ ଆମେ କ୍ଲିକ୍ କର୍ମା। ଡିପୋଜିଟ୍ରେ କ୍ଲିକ୍ କଲା ପରେ ଫାର୍ଷ୍ଟ ଆମେ ଆଧାର ନମ୍ବର ଦେମା, ତାପରେ ବ୍ୟାଙ୍କ ସିଲେକ୍ଟ କର୍ମା। ବ୍ୟାଙ୍କ ସିଲେକ୍ଟ କଲା ପରେ ଆମାଉଣ୍ଟ ଦେମା ଇନ, ହେଲା। ଆମାଉଣ୍ଟ ଦେଇ ସାରିଲା ପରେ ଆମେ ପ୍ରୋସିଡ୍ରେ କ୍ଲିକ୍ କର୍ମା। ଦେଖୁନ୍, ପ୍ରୋସିଡ୍ରେ କ୍ଲିକ୍ କଲା ପରେ ଇନେ ଆମେ ରିମାର୍କ ଦେଇଛେ, ଇନେ କିଛି ନି ଦେଲେ ବି କିଛି ଅସୁବିଧା ନି ହୁଏ, ହେଲା। ଇନେ ଅପସନାଲ୍ ଅଛେ, ଦେଲେ ବି ଚଲବା, ନି ଦେଲେ ବି ଚଲବା, ଠିକ୍ ଅଛେ। ତାପରେ ଟିକେ ସ୍କ୍ରଲ୍ କର୍ମା। ସ୍କ୍ରଲ୍ କଲା ପରେ ଆଇ ଏଗ୍ରିରେ କ୍ଲିକ୍ କର୍ମା ଆର୍ ପ୍ରୋସିଡ୍ରେ ଯେତେବେଲେ କ୍ଲିକ୍ କର୍ମା, ଫେର୍ କଷ୍ଟମରର ଫିଙ୍ଗର ପ୍ରିଣ୍ଟ ମାଗବା। ଫିଙ୍ଗର ପ୍ରିଣ୍ଟ ଦେଇ ସାରିଲା ପରେ ଆମର ଯେନ୍ ଟ୍ରାଞ୍ଜାକ୍ସନ୍ଟା ସକ୍ସେସଫୁଲ୍ ହେବା, ହେଲା। ଠିକ୍ ଅଛେ। ସେନ୍ତା ସେ ହିସାବେ ଆମେ କ୍ୟାଶ୍ ୱିଡ୍ରଲ୍ ବି ସେ ସମାନ ପ୍ରୋସେସଟା ଅଛେ। ଇନେ ଆଧାର ନମ୍ବର ଦେମା, ବ୍ୟାଙ୍କ ସିଲେକ୍ଟ କର୍ମା, ତାପରେ ଆମାଉଣ୍ଟ ଦେମା, ତାପରେ ଦେଖୁନ୍, ଆଇ ଏଗ୍ରିରେ କ୍ଲିକ୍ କର୍ମା, ପ୍ରୋସିଡ୍ କର୍ମା, ସେମ୍ ପ୍ରୋସେସଟା ଇନେ ବି ଅଛେ, ଠିକ୍ ଅଛେ। ଯେତେ ବି ଅଛେ ଇନେ, ବାଲାନ୍ସ ଇନକ୍ୱାରି ବି ସେମ୍ ପ୍ରୋସେସ୍ ଅଛେ, କ୍ୟାଶ୍ ୱିଡ୍ରଲ୍ ବି ସେମ୍ ପ୍ରୋସେସ୍ ଅଛେ, ଆଉ ମିନି ଷ୍ଟେଟମେଣ୍ଟ ବି ସେମ୍ ପ୍ରୋସେସ୍ ଅଛେ, ହେଲା। ଆଗକେ ଯେତେ ବି ନୂଆ ନୂଆ ଅପଡେଟ୍ ଆସିଯିବା, ମୁଇଁ ସେଟାକେ ଭିଡିଓ ମାଧ୍ୟମରେ ଆପଣମାନକେ ସବୁ ଦେଖାମି। ତ ଯେନ୍ ମାନକେ ବି ଇ ଭିଡିଓଟା ଭଲ୍ ଲାଗଲା, ଗୁଟେ ଗୁଟେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି, ଜୟ ହିନ୍ଦ, ଜୟ ଭାରତ।